ଶ୍ରୋତା ବନ୍ଧୁ, ଆଜିର୍ କବିତା ହଉଛେ ଛେଲ୍‌କେ ନେଇକରି ଲେଖିଛେଁ, ଆର୍ ବହୁତ ଦୁଃଖ ଭରା କବିତା। ଆରୁ ସେ ଛେଲ୍ କାଣା କହୁଛେ ଶୁନ। ଛେଲ୍ ଜୀବନ ତ ମା ଏଛେନ୍ ଆର୍ ଛନେକେ, କେତେବେଲେ ବି ହେଇପାରେ ମରଣ। କେନେ ଅଛ ମା, ଥରେ ଦେଖା ଦିଅ, ଛୁଇମି ଟିକେ ତମର୍ ଚରଣ, ଛୁଇମି ଟିକେ ତମର୍ ଚରଣ। ମା ଜଗତ୍ ଜନନୀକେ ଯେତେବେଲେ ଡାକିଛେ ଆର୍ ମା ଆସିଛନ୍ ଆର୍ ପଚରିଛନ୍, କାଁ ଯେ ଏତେ ନେହୁରା ହେଇକରି, କାଁ ଯେ ଏତେ କାନ୍ଦି କାନ୍ଦି କହୁଛୁ ବଏଲାକେ ସେ ଛେଲ୍‌ଟା କାଣା କହୁଛେ, ମା, ଇ ମନୁଷ୍‌କେ ସୁଖ ଶାନ୍ତି କେବେ ନାଇଁ ଦିଅ, ଆର୍ ମନୁଷ୍‌କେ ଯଦି ସୁଖ ଶାନ୍ତି ତାର୍ ପର୍ବପର୍ବାଣୀରେ ମୋର୍ ମରଣ ଅଛେ ମା, ତାହାକେ ଯେତେ ଦୁଃଖ ପଉଛ ସେତେ ଦିଅ ବଏଲାକେ ମା କହିଲେ, ଅନ୍ୟ ଲୋକର୍ ଅମଙ୍ଗଲ କରବାରଟା ଘୋର୍ ପାପ୍, ଇଟା ଜାନିଛୁ କି ନି ବଏଲାକେ ସେ ଛେଲ୍ କହୁଛେ, ଜାନିଛେଁ ମା, ଆର୍ ଜାନିକରି ବି କଥା କହୁଛେଁ, କାଁ ଯେ ସେଟା ଶୁନ ବଏଲା। ତାପରେ ସେ ଛେଲ୍‌ଟା କହୁଛେ, ନୂଆ ବରଷ୍ ପୁଷ୍ପୁନି ଛାଡ଼ଖେଇ ବାସି, ମତେ ମରାଲେ ଯେ ମନୁଷ୍ ହେସି ଖୁସି। ପିଲା ବିହା କଲେ ଟୁକେଲ୍ ନୁରବାର୍ ଆଗରୁ ମାଂସର୍ କରୁଛେ ଚିନ୍ତା। ମୋର୍ ଆଖି ସାମନେ ମୋର୍ ଛୁଆକେ ମାରବା ଯେ ମୁଇଁ ସହି ପାରମି ମା କେନ୍ତା, ମୁଇଁ ସହି ପାରମି ମା କେନ୍ତା? ତାର୍ ପିଲା ଟୁକେଲ୍ ବେମାର୍ ଜର୍ ମୁଡ଼ାଲେ ନେସି ବୁର୍ଲା ୱାଲ୍ଟିୟର୍, ମୋର୍ ଛୁଆ ଟିକେ ରୁଘେଇ ଛୁଟେଇ ହେଲେ କହେସି ମାଂସ ଲିଷ୍ଟି କର୍। ନିଜର୍ ସ୍ୱାର୍ଥ ନେ ମନୁଷ୍ କିଛି ବି ସେ କରସି, ଆମର୍ ପଶୁ ନେ ନେଇ ହେଇପାରେ କଟି। ଆହା ଦୟା ଯଦି ତାର୍ ପାଖେ ଥିଲେ, ଆମର୍ ନେଇ କାଟତା ସେ ଟଟି, ଆମର୍ ନେଇ କାଟତା ସେ ଟଟି। ପୋ ପାଇବାର୍ ଲାଗି ବଦନି କରୁଛେ, ପୋ ପାଇବାର୍ ଲାଗି ବଦନି କରୁଛେ, ହେଲେ ଗୁଟେ ଦେମି ବୁକା, ସେ ପୋ ପାଇଲେ ମୋର୍ ଛୁଆ ମରୁଛେ ଯେ, ଇଟା କେନ୍ ପୁରାଣ୍ ନେ ଲେଖା? ମୁଇଁ ଯେତେ ହେଲେ କାନ୍ଦଲେ ହେଲେ, କେନ୍ ବୁଝି ପାରବା, ମୁଇଁ ତ ଗୁଟେ ଛେଲି। ସେ ପୋ ପାଏବା ଯେ ମୋର୍ ଇନେ କାଁ ଭୁଲ୍, ମୋର୍ ଛୁଆକେ ଦଉଛେ ବଲି, ମୋର୍ ଛୁଆକେ ଦଉଛେ ବଲି। ତମର୍ ଭକ୍ତ ପରେ ବୁକା ବଲି ଦେଲେ, ଚଁ ଚଁ ରକତ୍ ପିଅ, ମା ହେଇକରି ଛୁଆର୍ ରକତ୍ ପିଉଛ କେନ୍ତା, ଜବାବ୍ ମତେ ମା ଦିଅ, ଜବାବ୍ ମତେ ମା ଦିଅ। ତାପରେ ମା ଜଗତ୍ ଜନନୀ କାଣା କହୁଛନ୍ ଶୁନ। କେନ୍ ଭକ୍ତକେ ହେଲେ ଖୁଲି କହିଛେଁ କେଁ, ମତେ ଗୁଟେ ଦେବୁ ବୁକା? ମୋର୍ ଛୁଆର୍ ରକତ୍‌କେ ମୁଇଁ କେନ୍ତା ପିଇମି? ସବୁ ଇଟା ଲୋକ୍ ଦେଖା, ସବୁ ଇଟା ଲୋକ୍ ଦେଖା। ତୁଇ ବି ଯେନ୍ତା ମୋର୍ ଛୁଆ, ମୁନୁଷ୍ ବି ହେନ୍ତା ମୋର୍ ଛୁଆ, ସବକର୍ ହେଉଛେଁ ମୁଇଁ ମା। ମୋର୍ ଠାନେ ପୁঁଜି ଘରକେ ସବୁ ନେସି, ଖାଲି ପଡୁଥିସି ମୋର୍ ନାଁ, ଖାଲି ପଡୁଥିସି ମୋର୍ ନାଁ। ବଦନୀ ମାନେ ନେଇ ସେ ବଲି ଦେବାରଟା, ପ୍ରକୃତ୍ ଭକ୍ତ ହେଲେ ବୁଝତେ, ମୁଇଁ ଖଉଥିଲେ ମୋର୍ ହାତ୍ ନେଇନା ଯେ କେଁ, ଇମନେ ବୁକା ପୂଜତେ। ଦୁଃଖ ଭକ୍ତି ଗୁହାରି ଶୁନି ମାନସି କରସି ପୂରଣ, ବୁକା ଗର୍ରା ଦେଲେ ଯେ ଶୁନସି, ଇଟା ନେଇ ସେ ତାର୍ କାରଣ, ଇଟା ନେଇ ସେ ତାର୍ କାରଣ। ଛେଲ୍ କହେଲା, ମା ଜଗତ୍ ଜନନୀ, ସବୁ ଦୁଃଖ ତ ମା ତମକେ କହେନି, ଜୀବନ ଗଲା ନେ ତ ଯଉ, ବାକି ନ୍ୟାୟ ବିଚାର୍ ବି ଟିକେ ହଉ। ମୁଇଁ ଘାସ ଡାଲ୍ ଖାଇକରି କଷ୍ଟ ଏତେ, ମୁନୁଷ୍ ମତେ ଖଉଛେ ଯେ ଦୁଃଖ ପାଏବା କେତେ। ତାପରେ ମା କହେଲେ, ତତେ ଖଉଛେ ମୁନୁଷ୍, ତୁଇ ଖଉଛୁ ଡାଲ୍ ଗଛକେ, କିଛି ନି ଜାନବାର୍ ବଲି ମତେ ନି ଭାବ୍, ହିସାବ୍ କର୍ମି ମୁନୁଷର୍ ପଛକେ, ତୁଇ ଚିନ୍ତା ବି ନି କର୍ ସୋଚକେ, ଯେନ୍ ଯେନ୍ତା ଇନେ କର୍ମ କରବା ବଏଲେ, ଫଲ୍ ଫଲାମି ମୁଇଁ ତାହାକେ ପଛକେ, ଫଲ୍ ଦେମି ମୁଇଁ ତାହାକେ ପଛକେ। ଆଜ୍ଞା ମାନେ, ନଏତ୍ ଖଣିର୍ କଚାର୍, ଯାର୍ ଯେନ୍ତା ବିଚାର୍, ଯାର୍ ଭକ୍ତି ଯେତେ, ପୂଜା କରବା ହେତେ। ଇ କବିତା ଠିକ୍ କି ଭୁଲ୍ ଯେ କମେଣ୍ଟ ନେ ଜଣାବ ମତେ, କମେଣ୍ଟ ନେ ଜଣାବ ମତେ। ଆଜ୍ଞା ମାନେ, ନମସ୍କାର, ମୁଇଁ ହଉଛେଁ ବିକାଶ ବେହେରା। ଆଜିର୍ କବିତାକେ ଏତ୍କି ନେ ରଖୁଛେଁ। ଆର୍ ଥରେ ନମସ୍କାର।